Hello guys, good evening. I Hope ସମସ୍ତେ ଭଲ୍ ଥିବେ ଆଉ ଯେତେ ବି ମୋର୍ ୟୁଟ୍ୟୁବର୍ ଫଲୋ କରିଛ, ସବସ୍କ୍ରାଇବ୍ କରିଛ, ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ଗାଇସ୍, ଫେସବୁକ୍ରେ, ଇନଷ୍ଟାରେ, ଆଉ ଯେନ୍ମାନେ ମୋର୍ ୟୁଟ୍ୟୁବର୍ ସବସ୍କ୍ରାଇବର୍ ଅଛ, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଖାସ୍ କରି ଇନଷ୍ଟାଗ୍ରାମରେ ଆମର୍ କେତେ ହେଲା, ଇହାଦେ ତ 60,000 ପୁରିଗଲା। ମୋର୍ ଫାର୍ଷ୍ଟ ଟାଇମ୍ ଗାଇସ୍, ମତେ ଏତେ ଲୋକ୍ ଭଲ୍ ପାଏବାର୍, ଏତେ ଲୋକ୍ ଦେଖବାର୍ ଲାଗି ମତେ ବହୁତ ଖୁସି ଲାଗୁଛେ, ଏକ୍ସପ୍ଲେନ୍ କରି ନାଇଁ ପାରେ। ତ ୟୁଟ୍ୟୁବରେ ବି ଏନ୍ତା ପ୍ୟାର୍ ଦିଅ ୟାର୍, ଏତେ ଲୋକ୍ ବାକ୍ ଦେଖ ମତେ। ଆଉ ମୁଇଁ, ତମେ ଦେଖବ, ତମେ କମେଣ୍ଟ କରଲେ ହିଁ ମୁଇଁ ଆଉ ବି କିଛି ଭଲ୍ ଭିଡ଼ିଓ, ଭଲ୍ କଣ୍ଟେଣ୍ଟ ବନାବାର୍ ଲାଗି ଚେଷ୍ଟା କରମି, ଆଉ ଇଣ୍ଟରେଷ୍ଟ ଟିକେ ଲାଗ୍ବା। ତ ବର୍ତ୍ତମାନ ଅଛେ, ତମେ ତ ଜାନିଛ, ବନ୍ଧ ଆଡ଼େ ଆସ୍ଲେ ଇ ଜାଗା, ଆମର୍ ଇ ଜାଗା ହେଲା ମୋର୍ ଫେଭରେଟ୍ ବହୁତ। ଆଉ ଏବେ ବି ହାୱା ଅଛେ, ବସିଛେଁ ଏଟା ପଥରରେ ଗୁଟେ ଦେଖ, ମତେ ବହୁତ ଭଲ୍ ଲାଗ୍ସି ଇ ଜାଗା ଗାଇସ୍, ଟିକେ ଶାନ୍ତି ସକୁନ୍। ମୋର୍ ବ୍ୟାକ୍ ସାଇଡ଼୍ ଦେଖ, କେତେ ସୁନ୍ଦର ସବୁ ଧାନ୍ ପଲା ମାନେ ଗାଇସ୍। ଭାଁରେ କେ ପୁରା ଧାନ୍ ହିଁ ଧାନ୍ ହେଲା, ଭାଁରେ କେ ଇଆଡ଼େ ବି। ତ ଯେନ୍ମାନେ ବି ଭଲ୍ ପାଇବାର୍ ଦଉଛ ୟୁଟ୍ୟୁବରେ ବି, କାଫି ଏବେ 1000 ପୁରବା, ଭଲେ ହିଁ 4 ବର୍ଷ ହଉ, କିନ୍ତୁ ମୋର୍ ଲାଗି 1000 ଲୋକ୍ ବି ବଡ଼୍ ହେ ଗାଇସ୍। ଆଉ ମତେ ସବୁବେଲେ ଏନ୍ତା ପ୍ୟାର୍ ସପୋର୍ଟ ଦେବା ବେଲେ ଭଲ୍ ଲାଗ୍ବା। ଆଉ ଆର୍ ବି ଭିଡ଼ିଓ ବନାତେ ଯିମି କଣ୍ଟିନ୍ୟୁ ହେଲା। ଦେଖ, ଇଟା ବନ୍ଧର ଦୃଶ୍ୟ। ନଦୀ ବଲବ ଯେନ୍ ପ୍ରକାର ଲମ୍ବା ଯେ ଆମର୍ ଗାଁର ବନ୍ଧ ଗାଇସ୍। ଆଉ ବର୍ତ୍ତମାନ ଚାଲ୍ ଚାଲ୍ ଯାଉଛୁଁ, ରାସ୍ତା ଟିକେ ଆର୍ ଟିକେ ଏନ୍ତା ହେଇଯାଏସି ଇଟା। ଫେର୍ ଖରା ଖରି ହେଲେ ଟିକେ ଶୁଖି ଶୁଖା ଯିବା। ସୂର୍ଯ୍ୟ ଅସ୍ତ ଟାଇମ୍ ହେଇଗଲାନ, ବାକି ବାଦଲିଆ କରସି ଯେ ଟିକେ ଜନା ନି ପଡ଼ବାର୍। ଯେନ୍ମାନେ ଆମର୍ ଆସପାସର ଲୋକମାନେ, ଯେନ୍ମାନେ ଗାଧେଇ ଥିବେ ଆମର୍ ବନ୍ଧକେ, ଜାନି ପାରୁଥିବେ କେନ୍ତା ଲାଗ୍ସି ଯେ। ହେଲେ କାଁ କରବ, ସିଢ଼ି ଖାଲି ଗୁଟେ ଅଛେ ନ, ସିଆଡ଼େ ଆମେ ହରିଆନ ହେଇକରି ସିଆଡ଼େ ଆସୁଁ, ନାଇହେଲେ ଡେଗି କରି ଏବେ ସିଢ଼ି ଘାଟରେ। ଆଉ ଦେଖୁଛ ତ ସୌନ୍ଦର୍ଯ୍ୟ ଏବେ କେନ୍ତା ଲାଗୁଛେ ସନ୍ଧ୍ୟା ବେଲର ଟାଇମ୍। ଏନ୍ତା ହିଁ ଦେଖାମି ବେଲେ ଏଟା ତମେ ନଦୀ ବଲବ, ବନ୍ଧ ନାଇଁ ବଲ ହେଲା। ଫେର୍ ଏନ୍ତା ପାଖରୁ ଇଆଡ଼ୁ ସିଆଡ଼ୁ ଦେଖାମି ବେଲେ ଜାନବ ଯେ ଗାଁର ବନ୍ଧ ଆଏ ବୋଲି। ଆର୍ ଆମର୍ ଇଆଡ଼େ ହେଲା ଇ ସାଇଡ଼୍ରେ ଡଙ୍ଗର, ବିଚ୍ ରାସ୍ତାରେ ଏର୍। ଦେଖ ଗାଇସ୍, ପାଏନ୍ ଟିକେ ଇହାଦେ କମି ଯାଇଛେ। ତମକେ ଇ ଜାଗାରେ ଏକା ଦେଖେଇଥିନି, ପାଏନ୍ ବହୁତ ଥିଲା ହେଲା। ଫେର୍ ବି ଲୋକ୍ ଯେତେ ମାରାମରି, ମାଛ୍ ଏତେ ଉତ୍ପାତ ହଉଥିଲେ ଯେ ପାଏନ୍ ତ ଇ ତକ୍ ଫୁଲ୍ ଥିଲା ଏଇଟା। କେନ୍ତା ଦୃଶ୍ୟ ତମକେ ଦେଖେଇଥିନି, ଛୁଆମାନେ ଏଥି ଏକା ଗାଧେଇଥିଲେ, ବୁଲୁଥିଲେ, ମାରାମାରି କରୁଥିଲେ। ଆରୁ ଦେଖ କେତେ ବଢ଼ିଆ ଦିଶୁଛେ ଏବେ, ଗ୍ରୀନ୍ ଗ୍ରୀନ୍ କଲର୍। ଇଆଡ଼େ ବି ଦେଖ ସିନ୍। ପାଏନ୍ ଟିକେ କମଲା ଇହାଦେ, ଛାଡ଼ଲା କେ ଏତେ କମ୍ ହେଇଯାଉଛେ ଇହାଦେ ପାଏନ୍, ନାଇହେଲେ ଫୁଲ୍। ଫେର୍ କେତେ ଦିନ ପରେ ବର୍ଷା ହେବା, ଫେର୍ ବନ୍ଧ ବନ୍ଧା ଫୁଲ୍ କରବା ହେତକେ ଆରୁ। ଚାଲ, ହେନ ଗୁଟେ ପଲ୍ହା ଦେଖେଇ ଦଉଛେଁ ଆଗକେ, କେତେ ବଢ଼ିଆ ଦିଶୁଛେ ଯେ। ଏଟା ଦେଖ ଗାଇସ୍, କେନ୍ତା ସୁପର ଦିଶୁଛେ। ବର୍ଷା ହେଲା କେ ସବୁଆଡ଼େ ଇହାଦେ ଗ୍ରୀନ୍ ଗ୍ରୀନ୍ ଦିଶବା। ଏତେ କିଛି ନି କରାହେବା ନା, ହେଟା ଖାଲି ଲଟା ହେ। ହେଟା ଚାଷ୍ ବାସ୍ କରା ନି ହେବାର୍ ହେଲା, ହେଟା ଲଟା ହେ ଖାଲି ସେ। ଆର୍ ତମକେ ଇହାଦେ ଆର୍ ଗୁଟେ ସାଇଡ଼୍ର ପଲ୍ହା ରୁଆ ଦେଖେଇ ଦଉଛେଁ। ପଲ୍ହା ରୁଆ ବୋଲେ ପଲ୍ହା ଜଗା ହେଇଛେ, ଏଟା ଘିଚି କରି ଫେର୍ ଜଗାବେ। ପ୍ଲାଣ୍ଟେସନ୍ ଦେଖେଇ ଦଉଛେଁ, ଏଟା ସିନ୍। ଏତେ ବେଲା ସନ୍ଧ୍ୟାରେ ନେଲେ ଗାଧେଇ ଆଲା ବେଲେ ଥରେ ଏନ୍ତା ବୁଲାବୁଲି ହଉଥିସୁଁ ଆମେ। କେଁ କରବ, ଘରେ ହେଲେ କେତେ ରହେବ, ବୁଲବାର୍ ବି ଟିକେ ପଡ଼୍ସି। ଚାଲ, ଏନର୍ଟା ତମକେ ଟିକେ ଦେଖେଇ ଦଉଛେଁ, ଏନ ପଲ୍ହାରଟା। ଏଟା ଦେଖ, ସୁପର ଅଛେ ଏଟା। ଜାନି ହଉଛେ ନା ଏଟା କ୍ଲିୟର ସେ ଧାନ ପଲ୍ହା ବୋଲିକରି। ଠିକ୍ ଅଛେ ଗାଇସ୍, ଆଜିର୍ ଲାଗି ଏତେ ଏକା ଭିଡ଼ିଓରେ, ଫେର୍ ମିଲମା କାଲକେ ନେକ୍ସଟ ଭିଡ଼ିଓରେ। ଯେନ୍ ବର୍ଷା ହେଲା ଗାଇସ୍, ଯେନ୍ ବନ୍ଧରୁ ପୁଲିଆ ଭାଙ୍ଗିକରି ଯେନ୍ ପାଏନ୍ ଆଇଥିଲା, ଏବ୍ ତକ୍ ସେ ପାଏନ୍ ଆଉଛେ ତେଲ୍ ସୁଲୁ ସୁଲୁ କରି କରି। ଦେଖ ଇଆଡ଼େ। ଆଉ ଏଇ ଜାଗାରେ ମସ୍ତ ହାବା ଆଏସି। ବର୍ତ୍ତମାନ ସନ୍ଧ୍ୟା ସମୟ ହେଇ ବସଲା, 5 ବାଜିଗଲା। ଆଉ ଦେଖ ଇଆଡ଼ର ନଜାରା, ଆମର୍ ଗାଁ ଗହଲିର ଇ ଲୁକ୍ସ ମାନେ ସବୁ ଗାଁରେ ଏନ୍ତା ଦେଖବାର୍କେ ମିଲସି। ତ ସ୍ପେଶାଲି ଆମର୍ ଗାଁରେ ଗୁଟେ ମତେ ଯେହେତୁ ପାଖେ ବନ୍ଧ, ରାସ୍ତା ପାଖେ ଲାଗିକରି ପାହାଡ଼, ତ ମତେ ଜାଦା ବେଶୀ ଭଲ୍ ଲାଗ୍ସି। ଇ ଜିନିଷଟା ଅଷ୍ଟ୍ରେଲିଆ କି ଆମେରିକା କି ଇଂଲଣ୍ଡରେ ଦେଖବାର୍ ଲାଗି ନି ମିଲେ କି ଦେଖିକରି ଇ ଜିନିଷ୍ ସ୍ପେଶାଲି ନି ମିଲେ ଗାଇସ୍। ଦେଖ, ହରା ଭରା ଗ୍ରୀନ୍। ତମେ ଅଷ୍ଟ୍ରେଲିଆରେ ଥିଲେ ହେଲେ ଇ ଧାନ୍ ପଲା ଦେଖବାର୍ ପାଏବ କେଁ ଗାଇସ୍? କେଭେ ବି ନାଇଁ ମିଲେ। ତ ଆଜି ବର୍ଷା ହେବା କି ନାଇଁ ହେବା, ପ୍ରେଡିକ୍ସନ୍ କର। କେନ୍ ମାନେ ବର୍ଷା ହେବା ବୋଲି କହେବ କମେଣ୍ଟରେ, ଆଉ କେନ୍ ନି ହୁଏ ବୋଲି କରି। ବର୍ଷାର ମୌସମ ଚାଲିଛେ ବର୍ତ୍ତମାନ, କୁଣା ଭୁରି ଭୁରି କରୁଛେ ବସ୍। ଲୋକମାନେ କପର ମାରାମୁରି ଚାଲିଛେ, କିଏ ନଙ୍ଗଲ ଧରା ଯେହେଁ ତେହେଁ କରଛନ୍। ଆର୍ ଇଆଡ଼େ ବି ଏନ୍ତା ଅଛେ ଦୃଶ୍ୟ। ବାକି ଇ ସିନ୍ଟା ବହୁତ ଭଲ୍ ଲାଗୁଛେ, ନା କି ନି? ଆଉ ଗାଇସ୍, ଭିଡ଼ିଓ ଦେଖସ, ଭଲ୍ କରସ ସମସ୍ତେ। ଲାଇକ୍ କରବାର୍, କମେଣ୍ଟ କରବାର୍ ବି ନି ଭୁଲବ। କମେଣ୍ଟରେ କହେବ କେନ୍ଟା ଭଲ୍ ଲାଗଲା, କାଣା କାଣା ଆଉ ବି ABCD। ଆଉ ବର୍ତ୍ତମାନ ଏଇଟା ମୁଇଁ ଚାଲ୍ ଚାଲ୍ ପଲେଇ ଆସେଁ ଟିକେ, କାଏଁକି ବୋଇଲେ ଆମର୍ ସେ ବ୍ରିଜ୍ ନାଇଁ କେଁ ପୁଲିଆ, ଆମର୍ ହଉ ଛୋଟ୍ ପୁଲିଆ ଯେନ୍ଟା, ସେ ଜାଗାରେ ପାଏନ୍ କମି ହେଲାନ, ସମସ୍ତେ ଇଆଡ଼େ ଆସି ପାରୁଛନ୍ ବୋଲି ମୁଇଁ ଚାଲିକରି ଆସି ପାରନି ଗାଇସ୍। ଆର୍ ପାଏନ୍ ଏବେ ବି ଫୁଲ୍ ଥିତା, ଟିପ୍ ଟପ୍ ଥିତା ବୋଇଲେ ହେ ଜାଗା ଆସିନି ହେଉଥିଲେ ଆସିନି ପାରତେ। ବଟ୍ ଚାଲ, ପାଏନ୍ ଟିକେ କମଲାକେ ଆମର୍ ବନ୍ଧର ଲେଭେଲ୍ ବି କମଲା ପାଏନ୍ର, ଆଉ ଇଆଡ଼େ ଯେହେତୁ ପାଏନ୍ଟା କମ୍ ହଉଛେ ଗାଇସ୍। ତ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। ଆଉ ସବୁଦିନ ଗୁଟେ ଡେଲି ଭିଡ଼ିଓ ଆଏବା, ଡେଲି ଏନ୍ତା ଭଲ୍ ପାଇବା ଦିଅ, ଡେଲି ଦେଖ guys. Okay, bye, take care, Jay Hind.